ତ ଆଜ୍ଞା ମାନେ ଜୁହାର, ମୁଇଁ TS ବାଗ ଆପଣମାନକୁ ସ୍ୱାଗତ କରୁଛେଁ LTD creation YouTube ଚ୍ୟାନେଲରେ। ତ ଆଜ୍ଞା ମାନେ ଆପଣମାନେ ଯଦି ଆମର ୟୁଟ୍ୟୁବ ଚ୍ୟାନେଲକେ ନୂଆ ଆସିଛନ୍, ପ୍ଲିଜ ସବସ୍କ୍ରାଇବ ଟେ କରିଦଉନ୍, ତାର ସାଙ୍ଗେ ସାଙ୍ଗେ ବେଲ୍ ବଟନ କେ ପ୍ରେସ୍ କରିଦଉନ୍। କାହିଁକି ନା ମୁଇଁ ଯେତେ ବି ନୂଆ ନୂଆ ଇନଫରମେସନ ମାନେ ନେଇକରି ଆସମି ଆମର ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରିର, ଆପଣମାନଙ୍କର ପାଖକେ ପହଲା ପହଞ୍ଚିବା ଆଉ ଆପଣମାନେ ପହଲା ଜାଣିପାରବେ। ତ ଚାଲୁନ୍, ଆଜିର ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ଆଜ୍ଞା ମାନେ, କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲ ପ୍ରେଜେଣ୍ଟ ତରଫରୁ ଆପଣମାନଙ୍କର ପାଖକେ ଆପଣମାନକୁ କନ୍ଦେଇ ଦେଲା ଭଳିଆ ଗୁଟେ ସମ୍ବଲପୁରୀ ସ୍ୟାଡ୍ ମ୍ୟୁଜିକ ଭିଡିଓଟେ ଆସବାରକେ ଯାଉଛେ। ଆଉ ଜଣେକ ରିଅଲ ଲଭ୍ ଷ୍ଟୋରିକେ ନେଇକରି ଇ ମ୍ୟୁଜିକ ଭିଡିଓଟା ବନା ହେଇଛେ। ଗୀତର ନାଁଟା ହଉଛେ କମଜୋର ଦିଲ। ଗୀତକେ ବହୁତ ବଢ଼ିଆ କରି ଗାଇଛନ୍ ରୁକୁ ସୁନା ଆଉ ଅଙ୍କିତା ପାତ୍ର, ଆଉ ଗୀତକେ ବହୁତ ସୁନ୍ଦର କରି ଲେଖିଛନ୍ ଆଉ କମ୍ପୋଜ କରିଛନ୍ ଅଜୁ ନାଗ। ଆଉ ଗୀତରେ ମ୍ୟୁଜିକ ଦେଇଛନ୍ ଯୁଧିଷ୍ଠିର ନାଗ, MPC ଆଉ VST ବଜେଇଛନ୍ କୁନା ସାର୍। ଆଉ ଆପଣମାନେ ଏ ଗୀତେ ଷ୍ଟାର କାଷ୍ଟରେ ଦେଖବାର୍କେ ପାଇବେ ଦୀପକ ରାୟ, କୁଇନ୍ KLD ମ୍ୟାଡମକୁ ଆଉ ତାଙ୍କର ସାଙ୍ଗେ ୟୁଗ ସୁନା। ଆଉ ଏ ଗୀତରେ ଡାଇରେକ୍ସନ ଦେଇଛନ୍ ଅଜୁ ନାଗ, DOP ରେ ଅଛନ୍ ଛୋଟୁ ବାଗ, ଆଉ ଏ ଗୀତରେ ଅଡିଓ ପ୍ରଡ୍ୟୁସର ଆଉ ଭିଡିଓ ପ୍ରଡ୍ୟୁସରରେ ଅଛନ୍ ଶ୍ରୀକାନ୍ତ ପୀତାମ୍ବର ଆଉ ଅନନ୍ତ ବାଗଦାଦା। ତ ଆପଣମାନେ ବହୁତ ଜଲ୍ଦି ଫୁଲ୍ ସଙ୍ଗ ପାଇଯିବେ କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲରେ। ମୁଇଁ ତଲେ ଲିଙ୍କ ଦେଇ ଦେଇଛେଁ, ଲିଙ୍କରେ କ୍ଲିକ୍ କରୁନ୍ ଆଉ ଯାଇକରି ଚ୍ୟାନେଲକେ ସବସ୍କ୍ରାଇବ ଟେ କରିଦେଇଥାଉନ୍। କାହିଁକି ନା ଟିଜର ବହୁତ ଜଲ୍ଦି ଆସୁଛେ, ତାର ପରେ ପରେ ଫୁଲ୍ ମ୍ୟୁଜିକ ଭିଡିଓଟା ଆପଣମାନେ ଦେଖିପାରବେ କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲରେ। ତ ଆଜ୍ଞା ମାନେ, ଏଇ କମଜୋର ଦିଲ ମ୍ୟୁଜିକ ଭିଡିଓଟା ଜଣେକର ଟ୍ରୁ ଲଭ୍ ଷ୍ଟୋରିକେ ନେଇକରି ବନା ହେଇଛେ। ଆଉ ଆପଣମାନେ ଇ ଗୀତର ପାଞ୍ଚଟା ପାର୍ଟ ଦେଖବାର୍କେ ପାଇବେ କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲରେ। ତ ଏଇଟା ପହଲା ପାର୍ଟ ଆସୁଛେ, ତ ଆପଣମାନେ ଆହୁରି ଚାରିଟା ପାର୍ଟ ଦେଖବାର୍କେ ପାଇବେ କମଜୋର ଦିଲ ମ୍ୟୁଜିକ ଭିଡିଓର। ତ ଆପଣମାନେ ବହୁତ ଦିନ ପରେ କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲ ଫେର୍ ଗୁଟେ ଧମାକେଦାର ସମ୍ବଲପୁରୀ ମ୍ୟୁଜିକ ଭିଡିଓ ଦେଖବାର୍କେ ପାଇବେ। ଆଉ ବହୁତ ଦିନ ପରେ ସେମାନେ ଫେର୍ ରିଟର୍ନ କରିଛନ୍ ଗୁଟେ ନୂଆ କନସେପ୍ଟ ସାଙ୍ଗେ। ଆମର ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରିରେ ଏଇଟା ପହଲା ହେବା, ଯେନ୍ଟା କି ଗୁଟେ ମ୍ୟୁଜିକ ଭିଡିଓର ଚାରିଟା ପାଞ୍ଚଟା ପାର୍ଟ ଆସୁଛେ। ତ ଆପଣମାନେ ନିହାତି ଭାବେ କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ ଟେ କରି ରଖିଥାଉନ୍, କାହିଁକି ନା ଇ ଗୀତର ପାଞ୍ଚଟା ପାର୍ଟ ଆପଣମାନେ ଦେଖବାର୍କେ ପାଇବେ। ତ ପହଲା ପାର୍ଟ ଏଇଟା ରିଲିଜ ହେବା କମଜୋର ଦିଲର। ତ ଆପଣମାନେ ଟିକେ ସପୋର୍ଟ କରୁନ୍ କଞ୍ଚା ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲକେ ଆଉ ସବସ୍କ୍ରାଇବ ଟେ କରି ରଖିଥାଉନ୍।